ପୂଜା ଝିଲି କୁକିଂ ଚ୍ୟାନେଲ୍କୁ ଆପଣମାନଙ୍କୁ ସ୍ୱାଗତ କରୁଛେଁ। ତ ଭିଡ଼ିଓକେ ଲାଷ୍ଟ ତକ୍ ଦେଖିବେ। ତ ଆଜି ଚାଲୁନ୍ ବନାମା ଆମେ ଚକୋଲେଟ୍ ପରଟା। ଯେନ୍ତା ମୂଲାର ପରଟା, ଗାଜରର ପରଟା, କୋନ୍ଦାର ପରଟା, ବହୁତ ପ୍ରକାର ପରଟା ଖାଇଥିବେ। ତ ଆଜି ବନାମା ଆମେ ଚକୋଲେଟ୍ ପରଟା। ଆପଣମାନଙ୍କୁ ଯେନ୍ ଚକୋଲେଟ୍ ବି ଭଲ୍ ଲାଗ୍ସି, ସେ ଚକୋଲେଟ୍ଟେ ନେବେ। ତାପରେ ସେଟାକେ ଚକୁନେ ଛୋଟ୍ ଛୋଟ୍ କରି କାଟିଦେବେ। ଦେଖୁନ୍, ଯେନ୍ତା ମୁଇଁ ଭିଡ଼ିଓରେ ଦେଖଉଛେଁ। ନାହେଲେ ବେଲ୍ଲା ବେଲ୍କେ ତାମାନେ ସେ ପରଟାଟା ଫାଟିଯିବା। ତ ହେଥିର୍ ଲାଗି ଛୋଟ୍ ଛୋଟ୍ କରି ପୁରା ଚକୁରେ ମୁଇଁ କାଟି ଦେଇଛେଁ, ଦେଖୁନ୍। ମୁଇଁ ଇନ କିଟକଟ୍ ଚକୋଲେଟ୍ ନେଇଛେଁ, ଆପଣମାନେ ଯେନ୍ ଚକୋଲେଟ୍ ଚାହେଁବେ ସେଟା ବି ନେବେ, ସେଟା ନେଇପାରବେ। ତାପରେ ମୁଇଁ ଅଟା ଚକଟି ଦେଇଥିଲି ନ, ତାପରେ ମୁଇଁ ସେଟାକେ ଆନ୍ଲି ଆଉ ଏନ୍ତା କାଞ୍ଚି ଟାଇପ୍ର କରିଦେଲି, ଆଉ ତାପରେ ଯେନ୍ ଚକୋଲେଟ୍ଟା ରଖିଥିଲି ସେଟାକେ ସବୁ ଦେଇଦେଲି। ଦେଖୁନ୍, ଭିଡ଼ିଓରେ ମୁଇଁ ଯେନ୍ତା କରି ଦେଖଉଛେଁ ହେନ୍ତା କରବେ। ତ ଏନ୍ତା କଲେ କାଣା ହେବା କି ଚକୋଲେଟ୍ଟା ବିଲକୁଲ୍ ବାହାରକେ ନାଇଁ ଆସେ। ତାପରେ ମୁଇଁ ଟିକେ ଶୁଖା ଅଟା ନେଇକିରି ପରଟାଟାକେ ବେଲି ଦେମି। ଦେଖୁନ୍, ପରଟାଟା ମୁଇଁ ବେଲି ଦେଇଛେଁ। ତାପରେ ମୋର୍ ତାୱାଟା ବସେଇ ଦେଇଥିଲି ନ ମୁଇଁ, ତାୱା ଗରମ ହେଇଗଲା। ତାପରେ ମୁଇଁ ପରଟାଟାକେ ଦେଇ ଦଉଛେଁ। ତାପରେ ପରଟାକେ ଭଲସେ ଦୁଇ ସାଇଡ଼୍ରୁ ଭଲସେ ସେକି ନେମି। ଆଉ ଗୁଟେ କଥା ଆପଣମାନଙ୍କର ସହିତ ମୁଇଁ ଇନେ ସେୟାର କରମି। ମୁଇଁ ଯେକୌଣସି ବି ନୂଆ ରେସିପି ବନାସି ନା, ପହେଲା ମୁଇଁ କମ୍ ବନାସି। କାହେଲେ ବେଲେ ଭଲ୍ ବନବା କି ନି ବନେ, ତାପରେ ଟେଷ୍ଟ କେନ୍ତା ରହେବା, ହେଥିର୍ଲାଗି ମୁଇଁ ଗୁଟେ ନ ପରଟା ଟ୍ରାଏ କଲି ପହେଲା। ତ ଦେଖୁନ୍, ପରଟାର ଟେଷ୍ଟଟା ବହୁତ ବଢ଼ିଆ ଥିଲା, ବାକି ଚକୋଲେଟ୍ ଯେହେତୁ ଦିଆହେଇଛେ ଟିକେ ମିଠା ମିଠା ଲାଗଲା, ଆଉ ଚକୋଲେଟ୍ ଚକୋଲେଟ୍ ଭଳିଆ ଲାଗଲା, ବାକି ଟେଷ୍ଟଟା ଭଲ୍ ଥିଲା। ଆପଣମାନେ ଟ୍ରାଏ ନିଶ୍ଚୟ କରବେ। ଆଉ ଦେଖୁନ୍, ପରଟାକେ ମୁଇଁ ଦୁଇ ସାଇଡ଼୍ରେ ଭଲସେ ଟିକେ ସେକି ହେଲା ପରେ ତାପରେ ଦୁଇ ସାଇଡ଼୍ରେ ତେଲ୍ ଦେଇ ଦେଇଛେଁ। ତାପରେ ଭଲସେ ଦୁଇ ଚାରି ଥର ଆଉ ଟିକେ ଉଲଟ ପାଲଟ କରି ସେକି ଦେଇଛେଁ। ତାପରେ ଆମର୍ ପରଟାଟା ରେଡ଼ି ହେଇଗଲା। ତାପରେ ମୁଇଁ ପୁରା ପରଟାକେ ଫାଡ଼ିକରି ବି ଦେଖଉଛେଁ। ଦେଖୁନ୍, ଚକୋଲେଟ୍ଟା ପୁରା ସବୁଆଡ଼େ ଏକା ହେଇଥିଲା। ଆଉ ଭିଡ଼ିଓଟା କେନ୍ତା ଲାଗଲା, ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ। ଆଉ ଏନ୍ତା ନୂଆ ନୂଆ ରେସିପି ଦେଖବାର୍ ଲାଗି ପୂଜା